Hello guys, welcome to my new vlog. ଆଜି ଇଟା ହରିଶଙ୍କର ଯାଉଛୁ। ଦେଖ, ସବେ ଦେଖ। ଇଟା ଆମର ଇ ଗାଁର ଛକେ ଅଛୁ ଇଟା। ଜୟ ଶ୍ରୀରାମ। ଇ ଗାଡ଼ିରେ ଯିମୁ ଇଟା। गजब बेइज्जती है। ଦେଖ ବିଲେ। ମାରମୁ କଚ୍ କଚ୍, ବାକି ନାଇଁ ନେସୋ ଦୁଶମନି। ପ୍ୟାର ଆଏ ବାବା। ଓଡ଼ିଶା କେ ଲାଗଲା ନା ସମ୍ବଲପୁରର ଆୱାଜ, ଯେ ଆରମ୍ଭ ବେଲୁ ଆମର ଗେଟ୍ ବନୁଥିଲା, ଆଜ୍ କାମ ଦେଖି ଏମାନେ। ଫାଇନାଲି ଆର୍ ହରିଶଙ୍କର ପଲେଇ ଆସିଲୁନ। ଆଉ କେତେ ମଜା କର୍ମା, କେତେ କାଣା ସବୁ ଲାଷ୍ଟ ଏକା ଦେଖି ରହୁଛ। ହରିଶଙ୍କର ଦେଖେ। ଡାଇଟ୍ ମାର। ଷ୍ଟଣ୍ଟ ଦୁଇ ତିନିଟା ମାର ଇନ। ଭିଡ଼ିଓ। ଦେଖ ପିଲେ। ହ୍ୟାଲୋ ଗାଇସ୍, ଏ ପ୍ରିୟାଂଶୁ, ଏ ତ ମନ 2 ଟଙ୍କା ହଜାଲା ବି ସେ ମନ ଦୁଃଖ କରିଛି। ଇଟା ଦେଖ ପିଲେ। ତ ଫାଇନାଲି ଏବେ ଇଟା ଗାଧି ସାରନୁ। ଦେଖ ପାର୍ଟନର, ମୋର ହ୍ୟାଣ୍ଡସମ୍ ପାର୍ଟନରକେ ଦେଖ। ଦେଖ। ହଁ, ହିରୋ ଖେଳିବା। ଦେଖ, ତାପରେ ଆକେ ଦେଖିଛେ। ଦେଖ। ନ୍ୟାଚୁରାଲ। ଆକେ ଦେଖ, ଆଜି ପାହାଡ଼ ବି ଚଘି ଯିମା, ପାହାଡ଼ ଚଘମା, ତାପରେ ଲାଷ୍ଟ ଦେଖମା। ଭିଡ଼ିଓ ବନଉଛ? ୟେସ୍, ପୁରା ଫୁଲ୍ ଭିଡ଼ିଓ ବନା ଚାଲିଛି। ଚାଲ, ପାସୋର ଦୁଇ ତିନିଟା ମାର। ନାଇଁ, ଇହାଦେ ମାରି ନି ପାରେ। ଇହାଦେ ନାଇଁ ହୁଏ ନା। ଆଉ ହୋସ ନାହିଁ ରେ ବାବୁ ଘନଶ୍ୟାମ। ଦେଖ ଗୋ, ଆର୍ କମ୍ ଦୂର ଅଛେ ନ। କେତେ ଦୂର? ଆର୍ 1 କିଲୋମିଟର ଅଛେ, ବେଶୀ ନି। ହଏ, ଘୁଡ଼ଘୁଡ଼ି ଯିବ ଇଟା। ଘୁଡ଼ଘୁଡ଼ି ଯିବ? ହଁ। ଜୟ ଶ୍ରୀରାମ, ଜୟ ଶ୍ରୀରାମ ବୋଲ ନୁ। ଭଗବାନ ନା ଧର, ଜଲ୍ଦି ପଲେଇ ଯିବ। ମୁଇଁ ତ ପଛେ ରହିଗନି। ହେ, ମୋର୍ ଠେଙ୍ଗା ଯେତେଟା ଏ, ସତେ ପଲେଇ ଯିମି 10 କିଲୋମିଟର ଭାବୁଥିବ କେଁ, ନି ପାରେ। ହୋସ୍ ଆର୍ ନାଇଁ ନ। ଏ ତ ଭୁନା ଭୁନା ଯାଇକରି ବସୁଛେ ଇଟା ଗୁଟେ ପ୍ରିୟାଂଶୁ। ଆସ, ଆସ, ଜଲ୍ଦି କରି ଆସ। ଜୟ ଶ୍ରୀରାମ। ନା ଧରି ଧରା କରି ଆସ। वाह, क्या सीन है, वाह, क्या सीन है! ଆରେ, ନି ପାରବା ନା ଆଉ। ଚାଲ, ଚାଲ, ଚାଲ। ଫୁଲେ ଫୁଲେ ତାର ଚେହେରା ଦେଖୁଛେ, କଲମ ଧଇଲେ ତାର ନାଁ ଲେଖୁଛେ, ସାଙ୍ଗମାନେ। ଗାଇସ୍, ଆମେ ତଥାପି ବହୁତ ଦୂର ତ, ତଥାପି ପଲେଇ ଆସିନୁ ନ। ମାର୍ଶାଲ, କେନ୍ତା ହେଲା ଲାଗୁଛେ? କେନ୍ତା କେନ୍ତା ଲାଗୁଛେ? ଦେଖ ଦା, କେନ୍ତା ଲାଗୁଛେ? ହେ, ନିଖିଲ। ଦେଖ ପିଲେ, ଭିଉ ତ ମସ୍ତ ଅଛେ। ଆର୍ ରଜା ପ୍ଲେସ୍ ଇଟା, ଆମର ଏଇ ହରିଶଙ୍କର ରଜାର ଘର ଇଟା। ପଲେଇ ଆସୁନ, ଇଟା ମସ୍ତ ଅଛେ ଭାଇ। ଉପରେ ଚାଲ ଦେଖାମି। ଇଟା ଟିକେ ଦେଖ, ଆମେ ରଜା ଘର ଇଟା ହରିଶଙ୍କର ରଜା, ଯିଏ କି 1800 କେତେକା, 1887-88 ଆଡ଼େ ଥିଲା। ନରସିଂହ, ଆମର ଇ କନକ ରଜାର ତାର୍ ଅଜା, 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 ଅଜା କି କି ହେବେ ଯେ, ଇଟା ତାର୍ ଘର ଥିଲା, ବହୁତ ଆଗରୁ ଥିଲା ଇଟା। ଭିଉ ମସ୍ତ ଆଉଛେ। ଦେଖ ଦା, ହେଲୋ କରିଦିଅ। ୟା ରଜା ଦା ମାନେ ବସିଛନ୍। ହଁ, ଇଟା ରଜା ପ୍ଲେସ୍ ଇଟା। ଇଟା ଦେଖ, ଆଗରୁ ଇନେ ରଜା ରହୁଥିଲା, ଲୁକି ଯାଇଥିଲା ବୋଲନୁ। ଇନକେ ରଜା ଲୁକି ଯାଇଥିଲା, ଯେତେବେଳେ ବିହା ହେସନ୍ ନା, ପହେଲା ଲୁକି ଯାଏସନ୍। ଇନକେ ରଜା ହେନ୍ତା ଲୁକି ଆସିଥିଲା। ତାର୍ ଘର ବହୁତ ଡେଞ୍ଜର ଅଛେ ଭାଇ। ଇଟା ଦେଖୁଛ, ବାଃ, ବାର ପୁଲା ପୁଲା ହେଇଗଲାନ ଇଟା। ଇସ୍, ୟା ରଜାର ଘର ଇଟା ବହୁତ ଭିତର ଅଛେ ଇଟା, ବହୁତ ଭିତରକେ ପଲେଇ ଆସିନ। ଇବା ପେତେନ ପୁତନା ବାହାରଲେ କେଁ କରସ ବାବୁ? ୟା ଦେଖ, ବହୁତ ପୁରୁଣା ଘର ଇଟା, 1800 ମସିହାର। ଆଜି ଇହାଦେ ଆର୍ ଗୁଟେ ଭିଉ ତମକୁ ଦେଖେଇ ଦଉଛେଁ। ମସ୍ତ ଅଛେ ଭାଇ, ଭିଉ ଖତରନାକ ଅଛେ। Home town, home. ଏ ଭିଉ ଦେଖ, ଇଟା ମସ୍ତ ଅଛେ। ଏନୁ ଫିକେଇ ଦେ ତ ଆର୍ ଜୀବନ ବି ନି ରହେନ। ବାବୁ, ପେତେନ ପୁତନା ଘିଚିଲେ କାଁ କରସ? ନି ଯାଇଥିଲେ ନା, ଏବେ ସବେ ଏବେ ସାଥକେ ପଲେଇ ଆସିଲେ ସବେ। ଆଉ ଗ୍ରୁପ୍ ପାର୍ଟି, ଆମେ ଯେନ୍ ତିନି ଲୋକ୍ ଥିନୁ, ଏବେ ଆଠ ଏକା ହେଇଗଲେ। ଆଠ, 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 ଆଠ ଏକା ହେଇଗଲେ। ଇଟା ଆମର ପୁରା ଗ୍ରୁପ୍ ପାର୍ଟି ଇଟା। ଏବେ ପୁରା ଆଠ ହେଇଗଲେ। ଏବେ ଇ ସିନ୍ ପୁରା ମସ୍ତ ଅଛେ। ବହୁତ ଡେଞ୍ଜର ରାସ୍ତା ଅଛେ ବାବୁ ଇଟା। କାଁ କର, ପାନି ବୁତୁରା ଧରେଇ ଦେଇଛନ୍ ମତେ। ବହୁତ, ବହୁତ, ବହୁତ ଡେଞ୍ଜର ରାସ୍ତା ଅଛେ। ଏ ବା, ଏ, ବଚରେ! ये क्या हुआ? कैसे हुआ? कब? ଏ ମା! ଏ ମୋର୍ ଚପଲ ଛିଡ଼ି ଗଲା। ସୋ ଫାଇନାଲି ହରିଶଙ୍କର ତ ଆମେ ପାଏନ୍ ବର୍ଷିଲା, ତ କିଛି ଖାଇ ପିଇ ବି ନି ପାରନୁ ଯେ ଲାଷ୍ଟକେ ଇଟା ପାନ୍ନାଗଡ଼ା ଦ୍ୱାରିକା ହୋଟେଲକେ ଆଇଛୁ। ଦେଖିପାରୁଥିବେ। ଦେଖ। ନିଖିଲ ଦିଶୁଛେ, ନିଖିଲ ଦିଶୁଛେ। ଖାଇଲା ବେଲେ ହେଲା ରେ ବାବୁ।